2024 ସାଧାରଣ ନିର୍ବାଚନ ଲାଗି ନିର୍ବାଚନ ପ୍ରଚାର ଜୋରସୋରନେ ଆରମ୍ଭ ହେଇଯାଇଛି ଓ ଆଗାମୀ 25 ତାରିଖ ଦିନ କୁଚିଣ୍ଡା ନିର୍ବାଚନ ମଣ୍ଡଳୀନେ ଭୋଟ ପଡ଼ବା। ସେଥିର୍ଲାଗି ବିଭିନ୍ନ ଦଳର ପ୍ରଚାର ଜୋରସୋର ଆରମ୍ଭ ହେଇଛେ। ଆଉ ସେଥିର୍ଲାଗି ଆଏଜ୍ କୁଚିଣ୍ଡା ବକ୍ସମା ଖେଲ ପଡ଼ିଆନେ ବିଜେଡ଼ିର ସାଙ୍ଗଠନିକ ସମ୍ପାଦକ ତଥା ଲୋକସଭା ପ୍ରାର୍ଥୀ ପ୍ରଣବ ପ୍ରକାଶ ଦାସ ଓ ବିଧାୟକ ପ୍ରାର୍ଥୀ ରାଜେନ୍ଦ୍ର ଛତ୍ରିଆ ଆସି ପହଞ୍ଚିଥିଲେ। ସେମାନେ ପହଞ୍ଚିବାର ବେଲକେ କୁଚିଣ୍ଡା ବିଜେଡ଼ି କର୍ମକର୍ତ୍ତା ଓ ନେତାମାନେ ସେମାନଙ୍କୁ ଭବ୍ୟ ସ୍ୱାଗତ କରିଥିଲେ। ଫୁଲ ତୋଡ଼ା ଦେଇକରି ତାଙ୍କୁ ସ୍ୱାଗତ କରିଥିଲେ। ଆଉ ସେମାନେ ପହଞ୍ଚିକରି କୁଚିଣ୍ଡା ବକ୍ସମା ପଞ୍ଚାୟତର ଖେଲପଡ଼ିଆନେ ସରକାରର 25 ବର୍ଷର ଯେନ୍ କାମ କାଜକେ ନେଇକରି ଲୋକଙ୍କର ପାଖେ ରଖିଥିଲେ। ଆଉ ଅଞ୍ଚଳର ବିକାଶ ମାର୍ଗରେ ଆଗେଇ ଚାଲିଛି ନବୀନ ପଟ୍ଟନାୟକଙ୍କର ସରକାର। ଗତ ଥର ଗୁଟେ ଶଙ୍ଖନେ ଭୋଟ ଦେଇଥିବାର ବେଲକେ ଆଉ ଗୁଟେ ଠାନେ ପଦମନେ ଭୋଟ ଦେଇଥିଲ। ସେଥିର୍ଲାଗି ବୋଲିକିରି ବିକାଶ କାମ ଅଧା ହେଇଥିଲା ଆଉ ଅଧା ହେଇନି ପାରି। ଇଥର ଯୋଡ଼ି ଶଙ୍ଖନେ ଭୋଟ ଦେବାର୍ ଲାଗି ସେମାନେ ଲୋକକୁ ନିବେଦନ କରିଥିଲେ। ଇତାର ସହିତ ମୁଖ୍ୟମନ୍ତ୍ରୀ ଯେ ନଅଟା ଇସ୍ତିହାର ଘୋଷଣା କରିଛନ୍, ସେ ହଉଛେ ମୁଖ୍ୟମନ୍ତ୍ରୀ ଗ୍ୟାରେଣ୍ଟି। ସେଥିଲାଗି ଯୋଡ଼ି ଶଙ୍ଖନେ ଭୋଟ ଦେବାର୍ ଲାଗି ସେ ଅନୁରୋଧ କରିଥିଲେ। ଆଗାମୀ ଦିନରେ ଯଦି ବିଜେଡ଼ିର ଦୁଇ ପ୍ରାର୍ଥୀ ବିଜୟ ହେବେ, ତାହେଲେ ଇ ଅଞ୍ଚଳର ବିକାଶ ହେବା ବୋଲି ସେମାନେ ତାଙ୍କର କାର୍ଯ୍ୟକର୍ତ୍ତାମାନଙ୍କୁ କହିଥିଲେ। ଇ କାର୍ଯ୍ୟକର୍ତ୍ତାମାନଙ୍କର ସମ୍ମିଳନୀରେ ବିଜେଡ଼ି ସାଧାରଣ ସମ୍ପାଦକ ସଞ୍ଜିତ ମହାନ୍ତି, ଜିଲ୍ଲା ପରିଷଦ ଅଧ୍ୟକ୍ଷା କୁମୁଦିନୀ ନାୟକ, ଜିଲ୍ଲା ପରିଷଦ ସଦସ୍ୟ ଅଜିତ ମହାପାତ୍ର, କୁଚିଣ୍ଡା ବ୍ଲକ ଅଧ୍ୟକ୍ଷ ଭୁବନେଶ୍ୱର କିଷାନ, କୁଚିଣ୍ଡା ଏନ୍ଏସି ଅଧ୍ୟକ୍ଷ ପ୍ରଦ୍ୟୁତ କୁମାର ମହାନ୍ତିଙ୍କ ସହିତ ବହୁତ ବିଜେଡ଼ିର ନେତା ଆଉ କର୍ମୀ ଯୋଗଦାନ କରିଥିଲେ।